ଏନ୍ତା କରି ଯେନ୍ ପାଞ୍ଚଟା କୃଷ୍ଣ ଜନ୍ମ ନେଲେ, ହଁ। ତାଙ୍କର ନାଁ ଗାଁ ତ କହିଲି। କହିଲ। ହେଲେ ସେମାନେ କେନ ଥିଲେ? କେନ ଥିଲେ? ଇ ଆମର ହରି ମନ୍ଦିରରେ ଅଛନ୍। ହଁ। ମଙ୍ଗଳ ମୁହୂର୍ତ୍ତରେ ସବୁବେଳରେ। ହଁ, ହଁ। ହଁ, ଭଉଣୀମାନେ ମଧ୍ୟ, ହଁ, ହଁ। ସେ ଭଉଣୀ ମଧ୍ୟ କୃଷ୍ଣ କଳା ଏବଂ ଦୂତୀ କଳା ଏବଂ ଢୁଲା କଳାରେ କେତେ ଗୋଟେ ଭାଟ ମୁଦ୍ରା ଅର୍ପଣ କରିଛନ୍ତି ତାଙ୍କୁ ଶିବକାଳିକା ଭଲ। ହରି ହରି ବୋଲ। ହରି ବୋଲ। ଏହି ଶିବକାଳିକା ତାଙ୍କର ମନୁଷ୍ୟ ବଳ ନନ୍ଦେବା। ହରି ବୋଲ। ବୋଲେ ମା ଚତୁର୍ବାଦୁ ହାର ଦୁର୍ବିଧି ବଳ ନନ୍ଦେବା। ହରି ବୋଲ। ଦୋଷ ଦୁଃଖ ଯେ ସୁଖ ପ୍ରାପ୍ତ ବଳ ନନ୍ଦେବା। ହରି ବୋଲ। ଏହିପରି ତାଙ୍କର ହରି ନାମର ଭକ୍ତି ବଳ ନନ୍ଦେବା। ହରି ବୋଲ। बार बार प्रेम से। ହରି ବୋଲ। ସେ ଚାରଟା କୃଷ୍ଣ କେନ ଅଛନ୍? କେନ ଅଛନ୍? ଇ ପହରି ମନ୍ଦିରର ଚାର ଖମରେ ଚାରଟା କୃଷ୍ଣ ଅଛନ୍। ଆର୍ ଯେନ୍ ମଝା ଖମରେ, ଯେନ୍ ମଝାନେ ଯେନ୍ ବସିକରି ରାଧା କୃଷ୍ଣ ପୂଜା କରୁଛନ୍, ସେଟା ହେଲା ଅରିଜିନାଲ କୃଷ୍ଣ। ଆର୍ ବାକି ଅଛନ୍ କେ? ହଁ। କଲି ଯୁଗେ, କଲି ଯୁଗେ ଆମର ଭକ୍ତ ମାନେ ଯେତେ ଅଛନ୍, ଅଛନ୍। ସମସ୍ତେ ଆମର ଗାଁରେ ଯେନ୍ ପ୍ରହରୀ ମଣ୍ଡପ ମାନେ କରିଛନ୍, କରିଛନ୍। ହେଟା କାଏଁଥିର୍ ଲାଗି କରିଛନ୍? ପାଞ୍ଚଟା କୃଷ୍ଣ ଏନେ ଚାଲୁଛେ। ଚାଲୁଛେ। ହୟ ଗୋ, ଚାରି ଥରକେ ଯେନ୍ ତାର ମାନେ ଯେନ୍ ଭଜନ ଇ କୀର୍ତ୍ତନ କରୁଛନ୍। କରୁଛନ୍। ହରେ ରାମ, ହରେ ରାମ, ରାମ ରାମ, ହରେ ହରେ। ହରେ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ। ଆଚ୍ଛା। ଇ ଚାରଟା ନାଁ କେ, ହଁ। କଲି ଯୁଗେ ଆମର ଭକ୍ତ ମାନେ ଭଜନ କରୁଛନ୍। ଭଜନ କରୁଛନ୍। ଆର୍ ଚାରିଆଡ଼େ ନିକା ହରେ କୃଷ୍ଣ, ହରେ ରାମ ବୋଲିକରି କୀର୍ତ୍ତନ କରୁଛନ୍। କରୁଛନ୍। ଆର୍ ମଝି ଯେନ୍ ତାର ମାନେ ଯେନ୍ ବ୍ରାହ୍ମଣ ଆମର ପଣ୍ଡିତ ଆଜ୍ଞା ଯେନ୍ ପୂଜା କରୁଛନ୍। କରୁଛନ୍। ହେଟା କିଏ ପୂଜା କରୁଛେ? କିଏ? ହେଟା ହଉଛେ, ସେମାନେ ହଉଛେ କଂସୈରୀ କୃଷ୍ଣ। କଂସୈରୀ କୃଷ୍ଣ ପୂଜା। ସେମାନେ ମଝାରେ ଏକା ସେମାନେ ପୂଜା ଖାଏସନ୍। ପୂଜା ଖାଏସନ୍। ହଏ, ହଏ। ହଏ ଗୋ ଜ୍ୟୋତି। ହଁ। ଇଟା ସେ ପାଞ୍ଚଟା କୃଷ୍ଣ। ଇ ଜାଗା ଜ୍ୟୋତି যাব ଗୋ ମା। ଓ, ଇ ଜାଗା ଜ୍ୟୋତି যাব ଗୋ ମା। କହେବ ମାଇକେ, କହେବ ଦାଇକେ,